ସମସ୍ତଙ୍କୁ ମୋର ନମସ୍କାର। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ। ତ ଚାଲୁନ୍, ଆଜି ରେସିପି କାଣା ବନାମି ଯେ ଆପଣମାନଙ୍କୁ ସେୟାର କରୁଛେଁ, ତ ସେୟାର କରୁଛେଁ। ତ ଭିଡିଓ ଟିକେ ଭଲ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବେ, ଭୁଲି ନି ଯିବେ। ତ ଚାଲୁନ୍, ଆଜି ରାନ୍ଧମା ଆମିଲ ତୁନ୍। ତ ଦେଖିପାରୁଥିବେ, ଏଇଟା ସବୁ ଆମିଲ ତୁନ୍ ବନାବାର୍ ଲାଗି ଭେଣ୍ଡି, ମାଖନ୍, କଟକି, ଟମାଟୋ, ବାଇଗଣ ସବୁ ଏଇଟା ନିଆ ହେଇଛେ। ଏବେ ଧୁଇ କରି ସବୁ କାଟିମି। ତ ଚାଲୁନ୍ ଫେର୍ ଭିଡିଓକେ ଦେଖୁନ୍, ଏଣ୍ଡ ନି କରୁନ୍, ଶେଷ ଯାକ ଦେଖୁନ୍। ତ ଚାଲୁନ୍ କାଟମା। ତ ଚାଲୁନ୍ ମାଖନ୍ କାଟମା। ଆଉ ଆଜିକା କେନ୍ତା ମାଖନ୍ ତୁନ୍ ରାନ୍ଧୁଛେଁ ଯେ ଆପଣମାନଙ୍କୁ ସେୟାର କରୁଛେଁ। ତୋର୍ ଲାଗି ଲୋ ଦିଲ୍ ମୁଇଁ ଘାରି ଦେଇଛେଁ, ମନ୍‌କେ ମୁଇଁ ବିକି ଦେଇଛେଁ, ବିକି ଦେଇଛେଁ। ତତେ ନେଇ ଲୋ ନୂଆ ନୂଆ, ନୂଆ ନୂଆ ସପନ୍ ଦେଖିଛେଁ। ତ ସାଙ୍ଗମାନେ, ମୋର୍ ଗୀତ କେନ୍ତା ଲାଗଲା, ଟିକେ କମେଣ୍ଟରେ ବତାବେ। ଚାଲ, ଭିଡିଓ ଷ୍ଟପ୍ କର। ତ ସାଙ୍ଗମାନେ, ସାଇ ଆଜି କାଣା କହୁଛେ ଯେ, ଟିକେ ସାଇର ପାଟିରେ ଟିକେ ଶୁନୁନ୍। ସାଇ ବେଟା, ଆଜି ତମକେ କେନ୍ତା ଲାଗୁଛି? ହେଁ? ସେ ଖାଲି ହେନ୍ତା, ଦେଖିପାରୁଥିବେ ତ କେନ୍ତା ହଉଛି ଯେ, ଏତେ ପୁରା ରାଗିଟା ଯେ ପୁରା ନି କହନ ସାଙ୍ଗମାନେ, ବହୁତ ପୁରା ରାଗିଟା। ଆଉ ଚିଙ୍ଗମ୍ ଚକୋଲେଟ୍ ଯେତେ ତ ଖାଉଛି ଯେ ନାଇଁ କହନ, ବହୁତେ ଖାଉଛି। ଆଉ ଦିନକ ତ 50-60 ଟଙ୍କା ଏଇ ଖାଲି ଖେଇ ଦଉଛି କୁରକୁରି କାଣା। ଆଉ ତାହାକେ ଚକୋଲେଟ୍ ନିହାତି ଦରକାର, ଚକୋଲେଟ୍ ନି ହେଲେ ସେ ନାଇଁ ଛାଡ଼ିବ ନାଇଁ। ତ ଯେନ୍‌କେ ଗଲେ ଭିଲ୍, ବୁଲି ଗଲେ କି କାହିଁ ଗଲେ ଭିଲ୍ ଜିଦ୍ କରସି, ଯେନ୍ଟା ଦେଖିଥିବା ସେଟା ହିଁ ଘିନେ କରବା ନ। ତ ଦେଖୁନ୍ କେନ୍ତା ତାର୍ ଚେହେରା କେନ୍ତା କରୁଛେ, ଦେଖୁନ୍, ଦେଖିପାରୁଥିବେ। ତ ଚାଲ ରାନ୍ଧମା। ତ ମୁଇଁ ଡେଚକିରେ ରାନ୍ଧୁଛେ ଆମିଲ। ଦେଖୁନ୍, ପାଏନ୍ ଫୁଟି ଗଲାନ। ଏବେ ଇଟା ସବୁ ମାଖନ୍, କଡି, ବାଇଗଣରେ ସବୁ ମୁଇଁ ଦେଇ ଦେଇଛେ। ଆଉ ଟମାଟୋ ପଛେ ଦିଆ ହେବା। ଆଉ ନୁନ୍ ଟିକେ ଦେମା ଇହାଦେ। ସାଙ୍ଗମାନେ ଦେଖୁନ୍, ଟମାଟୋ ଏନ୍ତା ମାସଟା ଟିକେ ନି ଦିଲେ, ତ ମୁଇଁ କାଟି କରି ଟମାଟୋକେ ଟିକେ ଦେଖୁନ୍ ସିଝାଲା ଟାଇପ୍ କରିଦେଇଥିନି। ତାପରେ ଲଗେଇଦେମା। ତ ଇଆଡ଼େ ଏଇଟା ଭେଣ୍ଡି ଆଲୁ ଭାଜିଛେଁ ମିକ୍ସ କରି। ଇଆଡ଼େ ଆମିଲ ଏଇଟା ବସା ହେଇଛି। ଅରୁଆ ଚାଉଲ୍, ଲେସୁନ୍, ମିର୍ଚା କରି ଗ୍ରାଇଣ୍ଡର କରାହେଇଛି। ତ ଏବେ ଇଟାକେ ରୁକି କରି, ଦେଖୁନ୍, ରୁକି କରି ଇଟାକେ ସାଙ୍ଗେ ସାଙ୍ଗେ ମିଲ୍ କରିଦେମା। ତ ଇଟା ମୁଇଁ ଭେଣ୍ଡିଟା ଦେଖୁନ୍ ଗୋଲ୍ ଗୋଲ୍ କରି କାଟି କରି ଇଟା ଲାଲ୍ କରି ଟିକେ ନୁନ୍ ହଲ୍ଦି ଟିକେ ଦେଇକରି ଲାଲ୍ କରି ଭାଜି ଦଉଛେଁ। ଆଉ ଇଟା ଲାଲ୍ ଟିକେ ହେଇଗଲେ ଆମିଲରେ ଦେଇଦେମି। ତ ଇନୁ ଇଟା ସାଇ କାନ୍ଦୁଥିଲା, ଆଉ ସେ ଗାଧମି ବୋଲି କହୁଥିଲା, 11 ବାଜିଯିବା କି ଗାଧମି ନ ବୋଲବା। ସେ ଉଠୁନ୍ ସେ ତ ଗାଧମି ନ ବୋଲି କହେସି। ତ ମୁଇଁ ନାଇଁ ବେଟା, ପଛେ ଟିକେ ଗାଧବୁ ବୋଇଲି। ଆରୁ ତାର୍ ଭାଇ ଟିଉସନ୍ ପଢ଼ି ଯାଇଥିଲା ବୋଲେ, ଏକଲା ହେଇଥିଲା ବୋଲେ ସେ ତ ସେଟା ଟିକେ ବୋର୍ ଲାଗୁଥିଲା। ଫେର୍ ମତେ ଭୋକ୍ କଲାନ, କାଣା ଗୁଟେ ଖାଇମି ଦେ ବୋଇଲା, ଫେର୍ ତାର୍ ଲାଗି ଟିକେ ବାଗି ପକୋଡ଼ି ଛାନିଦେନି ଯେ ଖାଏଲା। ତ ଇନୁ ମୁଇଁ ଦେଇ ଦେଇଛେଁ ପଞ୍ଚ ଫୁଟେନ୍। ଦେଖୁନ୍, ତେଲ୍ ଗରମ୍ ହେଇଗଲା, ପଞ୍ଚ ଫୁଟେନ୍ ଦେଇଛେଁ। ପଞ୍ଚ ଫୁଟେନ୍ ଟିକେ ଫୁଟିଗଲେ ଭେର୍ସୁଙ୍ଗିଆ ପତର୍ ଫେର୍ ଦେମି। ଆଉ ଇଆଡ଼େ ହେଲା ଭେଣ୍ଡି ବସା ହେଇଥିଲା, ଭେଣ୍ଡି ଫେର୍ ଟିକେ ହେଇଯାଇଥିଲା ନ। ତ ଭେର୍ସୁଙ୍ଗିଆ ପତର୍ ଇଟା ଧୁଇ କରି ଆନି କରି ଇହାଦେ ଦେଖୁନ୍ ପଞ୍ଚ ଫୁଟେନ୍ ଫୁଟିଗଲାନ, ଇହାଦେ ଦେଇଦେମି। ତୁନ୍ ହେନ୍ତା ଆମିଲ୍ ତୁନ୍ ତ ବହୁତ ଭଲ୍ ଲାଗ୍ସି। ତ ଇନୁ ଦେଖୁନ୍, ହେଟା ଲସୁନିଆ ପତର୍ ଦେଇଦେଲି ଆଉ ଟିକେ ଭାଜିଦେଲି। ଆଉ ଇହାଦେ ଆମିଲ୍କେ ପରଝି ଦେମି। ଆଉ ଯେନ୍ କହଁର୍ ପୁରା ବହୁତ ବଢ଼ିଆ ହଉଥିଲା, ଆଉ ଆମିଲ୍ ତୁନ୍ ବି ମକେଇ ଯାଉଥିଲା। ଆଉ କେଁ ଆମିଲ୍ ତୁନ୍ ଦେଖିକରି ଖାଇତେ ବାଗି ଲାଗିଗଲା ପୁରା, ନାଇଁ କହନ। ଆର୍ ଖା ଖା ବାଗି ଲାଗଲା। ଇହାଦେ ତ ଖୁରି ତିନ୍ ଖୁରେ ପିଇଦେ ବାଗି ଲାଗିଗଲା ଆମିଲ୍ ତୁନ୍କେ ଦେଖିକରି। ଦେଖୁନ୍ କେନ୍ତା ପୁରା ଏନ୍ତା ସ୍ମେଲ୍ ହେଲା, ପୁରା ବହୁତ ବଢ଼ିଆ ସ୍ମେଲ୍ ହଉଥାଏ। ତ ଦେଖୁନ୍, ଏଇଟା ଟିକେ ବସେଇଦେଲି, ଆଉ ଟିକେ ଏଇଟା ହେଇଗଲେ ଫେର୍ ଢାବି ଦେମା। ଆଉ ଏଟା ଭେଣି ହାଡ଼େ ହେରା ବସେଇଥିନି ଯେ ଟିକେ ଭାଜୁଥିନି। ହଁ, ଆପଣଙ୍କ ଆଡ଼େ କେନ୍ତା ବର୍ଷା ବୁର୍ଷି କେନ୍ତା କାଣା ହଉଛେ ଯେ? ଆମର ଇନୁ ତ ବର୍ଷା ହେଲା, 5-6 ଦିନ ଲାଗି ଲାଗି ହେଲା, ଇହାଦେ ଖରା କରୁଛେ, ଗରମ ବି ପୁରା ବହୁତେ ଗରମ ହଉଛେ। ତ ଚାଲୁନ୍, ଇନୁ ଦେଖୁନ୍, ଆମୁଲ୍ ହେଟା ପାନି ବୁତୁରେଇଥିଲି, ଆମୁଲ୍କେ ବି ଦେଇଦେମା। ଆମୁଲ୍କେ ପଛେ ଦେଲେ ନେ ଆମିଲ୍ ଟିକେ ଖଟା ଲାଗ୍ସି। ଆରୁ ଆଜିକାଲି ଟମାଟୋ ତ ଖଟା ଟିକେ ନାଇଁ ଲାଗେ, ସିଝେ ନାଇଁ ଭିଲ୍ ଟିକେ ଜଲ୍ଦି। ତ ଦେଖୁନ୍, ଏଟା ମୁଇଁ ଇନୁ ଟେଷ୍ଟ କରି ଦେଖୁଥିନି। ଏଟା ଲସୁନିଆ ପତର୍ ହେଟା ଜରିଥିନ୍, ଫ୍ରିଜରେ ରଖିଦେସୁଁ। ଆରୁ ତ ଚାଲୁନ୍, ଇନୁ କେନ୍ତା ସବୁ ଦେଖୁନ୍ ଇନୁ। ମୁଇଁ ଇଟା ଦେଖୁନ୍, ଖୁରି ଥିନ୍ ଖୁରେ ଆର୍ କେଁ ପିଇଦେନ ବାଗି ଲାଗିଗଲା। ଆମିଲ୍ ତୁନ୍ ଦେଖିକରି ଆର୍ କେଁ ଜୀବନ୍ ଠର୍ଲାନ, ନି ପିଇଦେସିନ ଖୁରେ। ଆର୍ ଆମିଲ୍ ତୁନ୍ କେନ୍ତା ହେଇଛେ ବେଟା? ଭଲ୍ ହେଇଛେ ବା। ଭଲ୍ ହେଇଛେ? ନାଇଁ। ଟିକେ ଖେଇ ଦେ। ଭାତ ଟିକେ ରୁଖ ତ। ଖାଇ ଦେଖ ଟିକେ। ଭଲ୍ ଲାଗୁଛେ? ଇଆଡ଼େ ଦେଖ। ଦେଖୁନ୍, ସାଇର ଛୋଟୁ ଥାଲି, ସାଇ ଖାଇଦବ ଏବେ ଜଲ୍ଦି ଜଲ୍ଦି ଫଟାଫଟ ଖାଇଦେବ ସାଇ। ଖାଅ, ଖାଅ ବେଟା। ଆଉ ଡେରି ନାଇଁ କରି କରି ଜଲ୍ଦି ଜଲ୍ଦି ଖାଇଦିଅ। ଭଲ୍ ଲାଗୁଛେ? ଓକେ ତ? ତ ଦେଖୁନ୍, ଦୁଇ ଭାଇ ଖାଉଛନ୍। ତ ଇନୁ ମୁଇଁ ଇଟା ଖାଉଥିନି। ଆଉ ଦେଖୁନ୍, କେଡ଼େ ଗିନାରେ ଆନିକରି ଖାଉଛେଁ ଯେ, ଆଉ ବହୁତ ଟେଷ୍ଟ ବି ଲାଗୁଥିଲା। ତ ଚାଲୁନ୍, ଭିଡ଼ିଓକେ ଇନୁ ଏଣ୍ଡ କର୍ମା, ଦେଖା ହେମା ନେକ୍ସଟ ଭିଡ଼ିଓରେ। ବାଏ, ଟାଟା।